ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଶୀତଳ ଷଷ୍ଠୀର ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ଇହାଦେ ଦେଖୁନ୍, ରେଡ଼ି ହେଲିନ, ପୂଜା ପୂଜି ସାରିକରି 8:30 ନି ବାଜବାର ତାଲି। ଆଉ ନିକେ ବାବାର ବହୁତ ବଡ଼ କୃପା ହେଲା କି ଖରା ହେଲା, କାଲି ବି କିଛି ଅସୁବିଧା ନି ହେଇ। ଆଉ ଯେନ୍ତା ହେଲେ ବି ଭଗବାନ ନି ଥିଲେ ଆଉ ଦୁନିଆ ଆଉ ଚଲତା କେଁ? ବେଲେ ଇଟା ଆମେ ଯାଉଛୁ ମଣ୍ଡପକେ, ମୁଇଁ ଆସଲେ ଆପଣମାନଙ୍କୁ କହେମି। ଆଉ ଚାଲୁନ୍, ହେନେ ଏକା କହେମି ନ, ମୁଇଁ ତ ହରବରରେ ଅଛେଁ, ତ ଜଲ୍ଦି ଜଲ୍ଦି ଚାଲୁନ୍, କାଁ କାଣା କରୁଛୁଁ ଯେ ମୁଇଁ ଆପଣମାନଙ୍କୁ ସେନେ ଦେଖାମି। ଶ୍ରୀପତି ଦେବଶର୍ମଣଃ ଧର୍ମପତ୍ନ୍ୟାଃ ଉପାସନା ଦେବୀ ସର୍ବୋପଚାରେଣ ପୂଜୟାମि ନମଃ। ॐ यज्ञेन यज्ञमय यन्त्र देवस्थानमन्त्राणि प्रथमज्ञापना। କାଲି ତ ଆପଣମାନେ ଦେଖିଲେ ବିହାଘର, ଆଉ ନିକେ ଶିବ ପାର୍ବତୀ ଯାଇଛନ୍ ତାଙ୍କର୍ ଘରକେ, ପିଲା ଘରକେ ବାବା ନେଇକରି ଗଲେ। ସେନୁ ଫେର୍ ନିକେ ଇନକେ ମଣ୍ଡପକେ ଆସୁଛନ୍। ତ ଇଟା ପ୍ରହରୀ ସବୁ ରେଡ଼ି କରା ହେଲାନ। ଆଉ ଇଟା ଦେଖୁନ୍, ଆମେ ସବୁ ମୁର୍ଜା ମୁର୍ଜା କାଟିକରି ସବୁ ରେଡ଼ି କଲୁନ। ଆଉ ଆସଲେ ଆମେ ସ୍ୱାଗତ କରବାର୍ ଲାଗି, ତାପରେ ପ୍ରହରୀ ଷ୍ଟାର୍ଟ ହେବା। ଆଉ ମା ବାବା ଆସଲେ, ତ ଇଟା ନାନୀ ଆରୁ ଦୁଇ ନାନୀ କରି ହେଟା କଟାକୁଟି କଲେ। ଆଉ କୀର୍ତ୍ତନ ଦଲ ବାଲେ ନିକେ ଫାଷ୍ଟ ଯେନ୍ଟା କି ଷ୍ଟାର୍ଟ କରାହେବା, ସେଟା ନିକେ ସମସ୍ତେ ଆସଲେନ। ଆଉ ଇଟା ଦେଖୁନ୍, ରନ୍ଧା ବଢ଼ା ଷ୍ଟାର୍ଟ କରିଦେଲୁନ, ହେନୁ ଆସ୍ଲୁ ହେଟା ଆରୁ। ଆଉ ହେଟା ବଡ଼ି ବୁଡ଼ା, ଆଉ ଆମେ ନିକେ ବଡୁ ଘର୍ ଗୁଟେ ଯିମୁ ସାଲେଭଟା, ତ ସେଥିର୍ ଲାଗି ହେଟା ଯେନ୍ ଯେନ୍ ମାନେ ଖାଏବେ, ଆଉ ଏମାନେ ତ ହେନେ ଖାଏବେ, ଆଉ ଇସା ତ ନାଇନ। ତାପରେ ମାମୁନ୍, ମୁଇଁ ଆଉ ଆୟୁଷ ଆଉ ନାନୀ କରି ଯିମୁ। ତ ଏଇଟା ବାକି ମା ବାପା ଆଉ ଦାଦାର୍ ଲାଗି ରନ୍ଧା ବଢ଼ା ହେଲାନ। ତ ତାପରେ ଇହାଦେ ଦେଖୁନ୍, ରାତିର ଭୋରୁ, ଆଉ ସେଟା ଭୋରୁ ବଡୁ ଘରକେ। ତ ଆଜି ନିକେ ଦେଖୁନ୍, ଆମର୍ ମହାରାଜ ଆସିଛନ୍, ତାପରେ ଆମର୍ କଟାପାଣ୍ଡିର ବିଧାୟକ ଆସିଛନ୍, ତାପରେ ନିକେ ଆମର୍ ବଲାଙ୍ଗୀରର ବିଧାୟକ ବି ଆସିଛନ୍, ସେଟା ମୁଇଁ ଭିଡ଼ିଓ ନି ବନେଇ। ତ ଏଇଟା ଆଲତି ଦିଆ ଚାଲିଛେ ଦେଖୁନ୍, ଆଉ ଏଇଟା ମହାରାଜ ଆଲତି ଦେବେ। ଆଉ ବହୁତ ଖୁସି ଲାଗଲା, ଏତେ ଭିଡ଼, ଏତେ ଭିଡ଼ ଯେ ନି କହନ। ତାପରେ ଆଜି ନିକେ ପ୍ରସାଦ ବି ଦିଆ ହେବା, ଷ୍ଟାର୍ଟ କରାହେବା। ତ ଦେଖୁନ୍, ପ୍ରସାଦ ବି ଷ୍ଟାର୍ଟ କରାହେଲାନ, ଆଉ ସବୁ କରାହେଇଛେ। ଆଉ ଏଇନ ବହୁତ ଜନ୍ ଖାଏସନ୍, କେତନି କେତେ ଭିଡ଼ ବା। ଦୁଇଟା କାଉଣ୍ଟର କରାହେଇଛେ, ସିଆଡ଼େ ଗୁଟେ କାଉଣ୍ଟର କରାହେଇଛେ, ଇଆଡ଼େ ଗୁଟେ କାଉଣ୍ଟର କରାହେଇଛେ। ଆଉ ଇଆଡ଼େ ଆମେ ଲେଡ଼ିଜ୍ ମାନେ ଦଉଛୁଁ, ଆଉ ସିଆଡ଼େ ଜେଣ୍ଟସ୍ ମାନେ ବାଢ଼ୁଛନ୍। ଆଉ ବହୁତ ମଜା ଲାଗଲା ପୁରାପୁରି ଏନ୍ତା କରି ବଢ଼ା ବଢ଼ି କରବାର୍ ଲାଗି। ଆଉ ଇମାନେ ଏଟା ଭିଡ଼ିଓ ଟିକେ ବନେଇ ଦେଇଛନ୍ ଦେଖୁନ୍, ଆଉ କେତେ ଭିଡ଼ ଦେଖୁନ୍, ଏତେ ଲାଇନ୍, ବାପରେ। ଇଟା ଆମେ ନିକେ 10:30, 10:45 ହେଲାନ, ସମସ୍ତେ ପଲାଲେ ଖାଇକରି, ଆଉ ସେନେ ନିକେ ଆନି ପାରୁନ ବଏଲୁ, ଆଉ ହେଟା ତଥାପି ଚାଲିଛେ, ଚାଲିଛେ ଭୋଗ। ବେଲେ ଇନକେ ଆମେ ଇଟା ପ୍ରହରୀ ବାଲେ ଯେନେ ଖାଏସନ୍, ସେନକେ ଇଟା ପଲେଇ ଆସ୍ଲୁ ଇନେ ଖାଇବାର୍ ଲାଗି। ଇଟା ଆମ୍ବିଲ୍, ତରକାରୀ, ଦାଏଲ୍ ଆଉ କରାହେଇଛେ, ଆଉ ଇଟା ସବୁ ପ୍ରହରୀ ବାଲେ ଖାଉଛନ୍ ପ୍ରହର ପ୍ରହର କରି। ତ ଇଟା ଆମେ ତିନି ଲୋକ ଇଟା ଇନେ ଆସିକରି ଖାଇ ଖୁଆ କରି ତାପରେ ଇଟା ଯାଉଛୁଁ। ଦେଖୁନ୍, ରାତ୍ ହେଇଗଲାନ, ଇହାଦେ 11 ବାଜିଲାନ ଇଟା। ଆଉ ତଥାପି ବି କେତେ ଭିଡ଼ ଅଛନ୍ ତାଲି, ଟିକେ ଖାଲି ହେଲେନ ଯେନ୍ତା ଭିଡ଼ ଥିଲେ। ଆଉ ନିକେ ଇଟା ଯାଉଛୁଁ ଘରକେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ। ଆଉ ଭିଡ଼ିଓ ଟିକେ କମ୍ ବନେଇ ପାରଲି ଆଉ ବହୁତ ଭିଡ଼ ଭାଡ଼ରେ। ତ ଚାଲୁନ୍ ଫିର୍ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ। ଆଉ କାଲକେ ନିକେ ପ୍ରସେସନ୍ ଦେଖବାରଟା ବିଲକୁଲ ବି ନାଇଁ ଭୁଲବେ। ଏତେ ଭବ୍ୟ ପ୍ରସେସନ୍ ଆମର୍ କ୍ଲବ୍ ବାଲେ କରିଛନ୍ ଯେ ନିକେ ନି କହୁନ। ତ କାଲି ସେ ଭିଡ଼ିଓ ଆସବା, ତ ଆପଣମାନେ ସେ ପ୍ରସେସନ୍ର ଭିଡ଼ିଓ ଦେଖିବେ। ଆଉ ଆମେ ଗଲାବେଲେ ଦେଖୁନ୍ ଲାଇନ୍ ବି ନିନ, ଆଉ ହେଟା ଯାଉଛୁଁ, ଆଉ ଇହାଦେ ଲାଇନ୍ ହେଟା ଅପ୍ ଡାଉନ୍ ହଉଛେ। ଦେଖୁନ୍, ଲାଇନ୍ ପଲେ ବି ଆସଲା ଆମେ ଗଲା ବେଲକେ। ତ ଚାଲୁନ୍, ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ, ସମସ୍ତଙ୍କୁ ଜୁହାର, ନମସ୍କାର।